ଜୁହାର। ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ ସାଙ୍ଗମାନେ। ଆଏଜ୍କା ମୁଇଁ ଆପଣମାନଙ୍କୁ ଗୁଟେ ବଢ଼ିଆ ଜିନିଷଟେ ଦେଖାମି, ତ ଚାଲୁନ୍ ଦେଖମା। ଇଟା ହଉଛେ ମୁନଗା ଗଛ୍। ଠିକ୍ ହେ। ଦେଖୁନ୍, ଆଉ ମୁନଗା ଗଛ୍ ଉପରେ ଫୁଲ୍ ଫୁଟିଛେ। ଦେଖୁନ୍, ପୁରା ଝୁକା ଝୁକା। ଇଟା ଗୁଟେ ଏନ୍ତା ଗଛ୍ ଗୁଟେ ଯେ ତାର୍ ସବୁ ଜିନିଷ୍ରେ ଭିଟାମିନ୍ ମିଲସି। ଆଚ୍ଛା। ଯେନ୍ଟା କି ତାର୍ ପତର୍ ହେଲା, ତାର୍ ଫୁଲ୍ ହେଲା, ଆଉ ମୁନଗା ସବୁଥି। କେତେ ବଢ଼ିଆ ଫୁଟିଛେ ଦେଖୁନ୍। ପୁରା ପାଖୁ ଦେଖଉଛେଁ ମୁଇଁ ଆପଣମାନଙ୍କୁ, ଦେଖୁନ୍ କେନା ଦିଶି। ଇଟାକେ ଭାଜିକରି ଖାଏସନ୍, ପୁରା ବଢ଼ିଆ ଲାଗ୍ସି। ଇଟାକେ ବନାବାର୍ ବି ବହୁତ ଇଜି ପ୍ରୋସେସ୍ ଅଛେ, ଦେଖୁନ୍। बात तो सही है। ଇଥି ଖାଲି ତେଲ୍, ନୁନ୍ ଟିକେ ଆଉ ଲଙ୍କା ଟିକେ ଲାଗ୍ବା, ଆଉ ହଲ୍ଦି ଟିକେ ଲାଗ୍ବା, ବାସ୍, ଆଉ କିଛି ନାଇଁ। ଠିକ୍ ହେ। ଏନ୍ତା ଭାଜିକରି ଖାଇଲେ ବହୁତ ଟେଷ୍ଟ ଲାଗ୍ସି। ଆଉ ଇ ଗଛ୍ ତ ପ୍ରାୟ ସବୁ ଗାଁ ମାନକେ ଥିସି, ପ୍ରାୟ ସମସ୍ତେ ଜାନିଥିବେ ବି। ଆର୍ କେନ୍ତା ଲାଗ୍ସି ଭାଜିକରି ଖାଇଲେ ଯେ, ପ୍ଲିଜ୍ କମେଣ୍ଟ ମାଧ୍ୟମରେ ଜଣାବେ। ଇତାର୍ ସାଙ୍ଗେ ଆଉ ଗୁଟେ ଜିନିଷ୍ ମୁଇଁ ଆପଣମାନଙ୍କୁ ଦେଖାମି। ଠିକ୍ ହେ। ଦେଖୁନ୍, ଆମର୍ ବାରିଦେର୍ ମିର୍ଚା ଗଛ୍, ମାତ୍ର ଦୁଇଟା ଗଛ୍ରେ କେତେ ଫଲିଛେ ଦେଖୁନ୍। ଆଚ୍ଛା। ଆପଣମାନେ ଜାନିଥିବେ, ଇଟାକେ ଦେଶୀ ମିର୍ଚା ବି କହେସନ୍, ଆଉ ଉପର୍ ଟିଆଁ ମିର୍ଚା ବି କହେସନ୍। ଆମର୍ ପିଓର ସମ୍ବଲପୁରୀ ଲାଙ୍ଗୁଏଜରେ ଉପର୍ ଟିଆଁ ମିର୍ଚା କହେସନ୍। ଇଟା ବହୁତ ରାଗ୍ କରସି ଆଉ ଦେହେ ଲାଗି ଭଲ୍ ବି ଆଏ। କେତେଟେ ଫଲିଛେ ଯେ ଦେଖୁନ୍, ଆପଣମାନଙ୍କୁ ମୁଇଁ ଦେଖଉଛେଁ ଭଲସେ, ପୁରା ଚାରିଆଡ଼େ ପୁରା ଭଲସେ ରାଉଣ୍ଡ ମାରିକରି ଦେଖଉଛେଁ, ଦେଖୁନ୍। ଠିକ୍ ହେ। ଚାରିଆଡ଼େ। ଏଖନି ଆର୍ ଗୁଟେ ଜିନିଷ୍ ଦେଖମା। ଇଟା କାଣା କି? ବାଇଗନ୍। ଇଟା ବି ପୁରା ଦେଶୀ ବାଇଗନ୍ ଏ, ଆମର୍ ବାରିରଟା। ଆଚ୍ଛା। ଦେଖୁନ୍। ଏନ୍ତା ଦେଶୀ ଜିନିଷ୍ ଖାଇବାର୍ ଲାଗି କାହା କାହାକେ ଭଲ୍ ଲାଗ୍ସି, ପ୍ଲିଜ୍ କମେଣ୍ଟ ମାଧ୍ୟମରେ ସିଓର ଜଣାବେ। ठीक है, समझ गया। ଆଉ ଇଟା ଆମର୍ ଧନିଆ ଗଛ୍। ଦେଖୁନ୍, ଇଟା ବି ଦେଶୀ ଏ ପୁରା। ଆର୍ ଗୁଟେ ଜିନିଷ୍ ଆପଣମାନଙ୍କୁ ଦେଖାବାର୍ ଲାଗି ଚାହୁଁଛେଁ, ଦେଖୁନ୍, ଇଟା ଆମର୍ ବାରିର୍ ସେମି। ଇଟା ବି ପୁରା ଦେଶୀ ଏ। बात तो सही है। ପୁରା ଘରରଟେ। ତ ଆଜିର ଲାଗି ଏତ୍କି। ଭିଡ଼ିଓ ଭଲ୍ ଲାଗଲା ବେଲେ like, comment, share and subscribe କରବେ। Thank you, ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ।